ପିସି ନଉଥିବାର ଲୋକ୍ ଗୁଟେ ବି ଦେଶଦ୍ରୋହୀ ସାଙ୍ଗେ ସମାନଟା ଏ, ମାଟିଦ୍ରୋହୀ ସାଙ୍ଗେ ସମାନଟା ଏ। ଚାହେ ସେଟା କେନ୍ସି ନେତା ହଉ, କେନ୍ସି ଅଫିସର ହଉ କି ଯିଏ ବି ହଉ, ଯଦି କରପସନ କରୁଛନ୍, ତାହେଲେ ସେଇ ମାନେ ବି ଗୁଟେ ଦେଶଦ୍ରୋହୀ ନୁ କମ୍ ନାଇଁ ସେ, ମାଟିଦ୍ରୋହୀ ନୁ କମ୍ ନାଇଁ ସେ। ଆମର୍ ଇ ଅଞ୍ଚଳରେ ଏତେ ସୁନ୍ଦର ସୁନ୍ଦର ଜାଗା ରହିଛେ, ସେଇ ସୁନ୍ଦର ଜାଗାକେ ଏନ୍ତା ଅସୁନ୍ଦର କରିକିରି ପକାଇଥିବାର ଭୂମିକାଟା ଖାସ୍ ସେଇ ନେତା, ମନ୍ତ୍ରୀ, ସରକାରୀ ଅଫିସର ମାନଙ୍କର ରହିଛେ। ଆମେ ସବୁବେଲେ କହିଥିସୁଁ କି ଆମର୍ ଅଞ୍ଚଳଟା ଅବହେଳିତ ବୋଲିକିରି, ହେଲେ ଅବହେଳିତ ହେବାର କାରଣଟା କାଣା ଏ? ଆପଣମାନେ ଜାନିଛନ୍? ଆମର୍ ଅଞ୍ଚଳଟା ଅବହେଳିତ ନାଇଁ ସେ, ଆମର୍ ଅଞ୍ଚଳକେ ଅବହେଳିତ କରିକିରି ରଖାଯାଇଛେ। ମୋର୍ ପଛୁଆଡ଼ର ଇ ଯେନ୍ ସୌନ୍ଦର୍ଯ୍ୟ ଭରା, ଯେନ୍ ପ୍ରାକୃତିକ ସୌନ୍ଦର୍ଯ୍ୟରେ ଭରା ରହିଛେ, ଇ ଦୃଶ୍ୟକେ ଆପଣମାନେ ଟିକେ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଇ ଜାଗାଟା। ଇ ଜାଗାଟା କେନ୍ଟା ଆପଣମାନେ ଜାନିଛନ୍? କେବେ ଯଦି ଆସିଥିବେ, ତାହେଲେ ଆପଣମାନେ ଜାନିଥିବେ। ଇ ଜାଗା ହଉଛେ ଗନ୍ଧରେଲ ଡ୍ୟାମ୍। ଆଉ ସେହି ଗନ୍ଧରେଲ ଡ୍ୟାମ୍ର କିଛି ଦୃଶ୍ୟ ଏନ୍ତା ରହିଛେ। ଏତେ ସୁନ୍ଦର ଜାଗା ରହିଛେ, ଆଉ ଏତେ ସୁନ୍ଦର ଜାଗାକେ ଆଜିର୍ ଦିନରେ ବି ଅବହେଳିତ କରିକି ରଖାଯାଇଛେ। ଆପଣ ଦେଖୁନ୍, କେତେ ସୁନ୍ଦର ଜାଗା ରହିଛେ। ଇଟା ହଉଛେ ଗନ୍ଧରେଲ ଡ୍ୟାମ୍, ଯେନ୍ଟା କି ବଲାଙ୍ଗୀର ସହର ପାଖେ ରହିଛେ। ଚାରିଆଡ଼େ ପାହାଡ଼ ରହିଛେ, ଆଉ ପାହାଡ଼ ମଝିରେ ଗୁଟେ ଏନ୍ତା ବିରାଟ ବଡ଼, ଇ ତରାରୁ ଦେଖଲେ ତ ବନ୍ଧ ଭଲିଆ ଲାଗୁଛେ, ଆଉ ତାର ଉପରେ ଏନ୍ତା କରି ବନ୍ଧ ଯୋଜନା କରାଯାଇଛେ। ଯଦି ଇ ଜାଗାକେ ସୌନ୍ଦର୍ଯ୍ୟକରଣ କରାଯାତା, ତାହେଲେ ଇନକେ ବହୁତ ସାରା ଲୋକମାନେ ବୁଲବାର୍ ଲାଗି ଆଏତେ, ଇ ଜାଗାରେ ରୋଜଗାର ବାହାରିତା, ବହୁତ ଲୋକ ରୋଜଗାର ପାଏତେ, ରୋଜଗାର ପାଏଲେ ନିଜର ପରିବାରର ପେଟ ପାଟନା ପୁଷତେ। ହେଲେ ଆପଣ ଦେଖୁନ୍ କି କେନ୍ତା ଅବସ୍ଥାରେ ପଡ଼ି ରହିଛେ ସେହି ଗନ୍ଧରେଲ ଡ୍ୟାମଟା। କେତେ ସୁନ୍ଦର ଲାଗୁଛେ ପରିବେଶ। ଇହାଦେ ତ ଖରା ହଉଛେ, ଇଟା ତ ସମିଆ ଇହାଦେ 12-1 ବାଜିଛେ ଆର୍ ଆମେ ଆସିଛୁ ଇନକେ। ଯଦି ଇନକେ ସନ୍ଧ୍ୟା ବେଲି ଆସବେ, ତାହେଲେ ଇନରଟା ଆଉ ବଢ଼ିଆ ଲାଗ୍ସି। ଯେନେ ଦୃଶ୍ୟ ରହିଛେ, ପ୍ରକୃତିର ସୌନ୍ଦର୍ଯ୍ୟ ଯେନ୍ ରହିଛେ, ସେହି ସୌନ୍ଦର୍ଯ୍ୟ ଇନ ଭରପୁର ଦେଖବାର୍କେ ଆପଣମାନକେ ମିଲବା। ଏନ୍ତା ଲାଗୁଛେ କି ଆମେ କେନ୍ସି ଦେଓମାଲିକେ ପଲେଇ ଆସିଛୁଁ, ଏନ୍ତା ଲାଗୁଛେ କି କେନ୍ସି ପାହାଡ଼ ଏରିଆକେ ପଲେଇ ଆସିଛୁଁ। ହେଲେ ବଲାଙ୍ଗୀର ପାଖେ ବି ଏନ୍ତା ଗୁଟେ ସୌନ୍ଦର୍ଯ୍ୟ ଦିଶୁଥିବାର ଗୁଟେ ଜାଗା ରହିଛେ, ଯେନ୍ଟା କି ଗନ୍ଧରେଲ ଡ୍ୟାମ୍। ଆଉ ସରକାରଙ୍କୁ ଏତ୍କି ଅନୁରୋଧ କରମୁ ଆମେ କି ଇ ଯେନ୍ ଗନ୍ଧରେଲ ଡ୍ୟାମ୍ ରହିଛେ, ଇତାକେ ସୌନ୍ଦର୍ଯ୍ୟକରଣ କରୁନ୍, ଆଉ ଲୋକମାନେ ଇନକେ କେନ୍ତା କରି ବୁଲି ଆସବେ, ଆଏଲେ ରୋଜଗାର କେନ୍ତା କରି ବାହାରିବା, ଲୋକ୍ କେନ୍ତା କରି ରୋଜଗାର ପାଏବେ, ପେଟ ପାଟନା ପୁଷବେ, ତାର ବି ଟିକେ ବିଚାର କରୁନ୍। ଆଉ ଯେତ୍କି ବି ଖଣି ଖନନ ରହିଛେ, ଖାଲି ଖଣି ଖନନ କରିକରି ବିକାଶ କରମୁ ବୋଇଲେ ନି ହୁଏ। ଆଉ ସେହି ଭ୍ରଷ୍ଟ ନେତା ମାନେ ତମର ମାନଙ୍କର ଲାଗି ବୋଲିକରି ଆଜିର୍ ଦିନରେ ଏନ୍ତା ଅବହେଳିତ ହେଇକରି ପଡ଼ି ରହିଛେ ଗନ୍ଧରେଲ ଡ୍ୟାମଟା। ଆମର୍ ଇ ଅଞ୍ଚଳରେ ଏତେ ସୁନ୍ଦର ସୁନ୍ଦର ଜାଗା ରହିଛେ, ସେହି ସୁନ୍ଦର ଜାଗାକେ ଏନ୍ତା ଅସୁନ୍ଦର କରିକରି ପକାଇଥିବାର ଭୂମିକାଟା ଖାସ୍ ସେହି ନେତା, ମନ୍ତ୍ରୀ, ସରକାରୀ ଅଫିସର ମାନଙ୍କର ରହିଛେ। ଆପଣମାନେ ନିଜେ ଦେଖୁନ୍, ଯଦି ଆମର ଇ ଜାଗାଟା ଯଦି ସୌନ୍ଦର୍ଯ୍ୟକରଣ କରାଯାତା, ତାହେଲେ ଇନକେ ଲୋକମାନେ ବୁଲି ଆଏତେ କି ନି? ଆପଣମାନେ ନିଜେ କହୁନ୍। ଯେନ୍ ସରକାରୀ ଅଫିସର ପିସି ନଉଥିବେ, ଯେନ୍ ନେତା ପିସି ନଉଥିବେ, ସେହି ନେତା ଇ ଅଞ୍ଚଳର ଡେଭଲପମେଣ୍ଟ କେନ୍ତା ହିସାବରେ କରବେ? ଆପଣ ଦେଖୁନ୍ କି ଯେନ୍ ବି ଅଞ୍ଚଳର ଡେଭଲପମେଣ୍ଟ ଲାଗି ଲଢୁଛନ୍, ସେଥିଲାଗି ତାଙ୍କୁ ଧନ୍ୟବାଦ ହେ। ଆଉ ଯେନ୍ ମାନେ ବି ଅଞ୍ଚଳର ଡେଭଲପମେଣ୍ଟ ନାଁରେ ଖାଲି ପିସି କାରବାର କରି କରି ଅଞ୍ଚଳକେ ଏନ୍ତା ଅବହେଳିତ କରିକି ରଖିଛନ୍, ସେହି ମାନକେ ଶକ୍ତ ଚାପୁଡ଼ା ଦେବାର ଲୋକମାନଙ୍କର ଦାୟିତ୍ୱ ଆଏ, ସାଧାରଣ ଜନତାଙ୍କର ଦାୟିତ୍ୱ ଆଏ। ପିସି ନଉଥିବାର ଲୋକ୍ ଗୁଟେ ବି ଦେଶଦ୍ରୋହୀ ସାଙ୍ଗେ ସମାନଟା ଆଏ, ମାଟିଦ୍ରୋହୀ ସାଙ୍ଗେ ସମାନଟା ଆଏ। ଚାହେ ସେଟା କେନ୍ସି ନେତା ହଉ, କେନ୍ସି ଅଫିସର ହଉ କି ଯିଏ ବି ହଉ, ଯଦି କରପସନ କରୁଛନ୍, ତାହେଲେ ସେହି ମାନେ ବି ଗୁଟେ ଦେଶଦ୍ରୋହୀ ନୁ କମ୍ ନାଇଁ ସେ, ମାଟିଦ୍ରୋହୀ ନୁ କମ୍ ନାଇଁ ସେ। ଆମର୍ ଇ ଅଞ୍ଚଳଟା ଅବହେଳିତ ନାଇଁ ସେ, ଆମର୍ ଇ ଅଞ୍ଚଳକେ ଅବହେଳିତ କରିକି ରଖାଯାଇଛେ। ଆଉ ଆପଣମାନକେ ମୁଇଁ ଏତ୍କି ଅନୁରୋଧ କରୁଛେଁ କି ଜୁଆନ ପିଲାମାନେ, ଜୁଆନ ପିଢ଼ି ଯେନ୍ ରହିଛନ୍, ସେଇ ଜୁଆନ ପିଢ଼ି ଆଗକେ ଆସବାର୍ କଥା। ଯେନ୍ ଅଫିସର କରପସନରେ ଭରି ରହିଛେ, ଯେନ୍ ନେତା ଅଧିକାରୀ କରପସନରେ ଭରି ରହିଛନ୍, ଆଉ ଆମର୍ ଇ ଅଞ୍ଚଳକେ ଏନ୍ତା ହେଇକରି ଅବହେଳିତ କରିକି ପକେଇ ରଖିଛନ୍, ସେହି ମାନକେ ସବକ ଶିଖାବାର ଆପଣମାନଙ୍କର ଦାୟିତ୍ୱ ଆଏ। ଆପଣମାନକେ ଏତ୍କି ଅନୁରୋଧ, ପହଲା ଅନୁରୋଧ କରୁନ୍ ସେହି ନେତା ଅଫିସର ମାନକେ, ଯଦି ଆଉ ଅନୁରୋଧ ରକ୍ଷା ନି କରୁଛନ୍, ତାହେଲେ ସେହି ମାନକେ ଉଚିତ ଶିକ୍ଷା ଦେବେ ବୋଲିକରି ଆଶା ରହୁଛେ। ଏନ୍ତା ବହୁତ ସାରା ଜାଗା ଅଛେ ଆମର୍ ଇ ଅଞ୍ଚଳରେ। ଆପଣମାନେ ଆର୍ କେନ୍ କେନ୍ ଜାଗା ଏନ୍ତା ଦେଖିଛନ୍, ଯେନ୍ ଜାଗାକେ କି ଆର୍ ଡେଭଲପମେଣ୍ଟ, କିଛି ସୌନ୍ଦର୍ଯ୍ୟକରଣ କରେ ଡେଭଲପମେଣ୍ଟ ହେବା, ଆଉ ସେନକେ ଲୋକମାନେ ଯିବେ, ସେନ ରୋଜଗାର କ୍ରିଏଟ ହେବା, ଗୁଟେ ବହୁତ ବଢ଼ିଆ ମାହୋଲ ରହବା? ଆପଣମାନଙ୍କର ଅଞ୍ଚଳରେ ଆଉ କେନ୍ତା ଏନ୍ତା ଜାଗା ରହିଛେ କେଁ? ସେହି ଜାଗାର ନାଁ ଟିକେ କମେଣ୍ଟ ସେକ୍ସନରେ ଜନେଇଦେବେ, ଆଉ ସରକାରଙ୍କୁ ଇ ଭିଡିଓଟାକେ ଟ୍ୟାଗ୍ କରିବେ। ଯେହେତୁ ଗଲା ଥର ଯେନ୍ ବିଜେଡି ସରକାର ରହିଥିଲେ, ବିଜେଡି ସରକାରରେ ତ ଦେଖୁନ୍ କି କାମ ତ ନି ହେଇ ବୋଲବାଟା ଭୁଲ ହେଇଯିବା, କିନ୍ତୁ କାମ ହେଇଛେ, କିନ୍ତୁ କାମ କେତେ ପରିମାଣରେ ହେଇଛେ ଆପଣମାନେ ସବୁ ଦେଖୁଛନ୍। ଇହାଦେ ଇତାକେ ଉପରେ ଆଉ ବି ବହୁତ ସାରା କାମ କରବାର ବାକି ରହିଛେ ତାଲି। ଏତେ ଯେନ୍ ପ୍ରାକୃତିକ ସୌନ୍ଦର୍ଯ୍ୟରେ ଭରା ରହିଛେ ଇ ଗନ୍ଧରେଲ ଡ୍ୟାମଟା, ସେଟା ଉନ୍ନତି କରବାର ବହୁତ ଜରୁରୀ ରହିଛେ ଇହାଦେ। ଇ ଉପରେ ଆପଣମାନଙ୍କର ମତାମତ କାଣା ଆମର କମେଣ୍ଟ ସେକ୍ସନରେ ଜଣାଇଦେବେ। ଜୁହାର।